ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଯଦି ଭଲ୍ ଲାଗ୍ବା, please like, comment, subscribe, share କରବାକେ ନାଇଁ ଭୁଲବେ। ଦେଖୁନ୍, ଇଟା ଆମେ ଗାଧି ଯାଇଥିନୁ ବନ୍କେ, ବେଲେ ଭିଡ଼ିଓ ଟିକେ କରିଦେଇଛେ। ସବୁବେଲେ କେତେ ହେଲେ ରେସିପି ଦେବି କହିଲି, ଆଉ ଇଟା ଗାଧି ଯିବାର ଭିଡ଼ିଓ ଟିକେ କରିଛେ, ଆପଣମାନଙ୍କୁ ବି ଭଲ୍ ଲାଗ୍ବା ବୋଲି। ଭିଡ଼ିଓ ଟିକେ ଲେଟ୍ରେ ଯାଉଛେ ଯେ ମାଫ୍ କରବେ। ଇଟା ଆମର୍ ଗାଁର ବନ୍ଧ ଏ, ଦେଖୁନ୍, ବଢ଼ିଆଟେ ବନ୍ଧ ଅଛେ, ବାକି ପାଏନ୍ କମ୍ ଅଛେ। ଇଟା ଏଠି ଆମର୍ ପ୍ଲାଣ୍ଟ ଅଛେ ବେଦାନ୍ତ, ଦେଖୁନ୍, ଆଉ ସବୁଥି ଖେତ୍ ଅଛେ, ପଡ଼ିଆ ଅଛେ, ପୁରା ମସ୍ତ ଲାଗ୍ସି ଏଠି ଆସ୍ଲେ ବୁଲିକେ। ଆମେ ଗାଧିକେ ପଲେଇ ଆଇଲୁ ବନ୍କେ, ଉତରିଛୁଁ ଇଟା। ଦେଖୁନ୍, ଇଟା ମାଛ୍ ମାନେ କେତେ ଛୋଟ୍ ଛୋଟ୍ ଟା ପାନି ବୁଲୁଛନ୍। ସେନୁ ଘରକେ ପଲେଇ ଆସ୍ଲୁ। ଏଟା ମୋର୍ ଭାଇ ଆମ୍ ଖଟା ବନେଇଥିଲା। ସେ ବୋଇଲା, ଭିଡ଼ିଓ ଟିକେ କରିଦେବୁ କହେଲା, ଦେଖେଇଦେବୁ, ଆଉ ମୁଇଁ ଆମ୍ ଖଟା ବନେଇଛେଁ କହେଲା। ବେସାର୍ ଦେଇକରି ଆମ୍ ଖଟା ମାନେ ବହୁତ୍ ଟେଷ୍ଟ ଲାଗ୍ସି। ସେନୁ ମୁଇଁ ଆସ୍ଲେ ଏଟା ଭେଡ଼ି ଖଟା କଲି, ଆଉ ପନସ୍ ତରକାରୀ, ଦାଏଲ୍। ଭାତ୍ ବି କରାହେସି ଆଉ ପଖାଲ୍ ବି କରାହେସି, ଦୁହିଟା କରାହେସି। ଯାହାକେ ଯେନ୍ଟା ମନ୍ ଲାଗ୍ସି ହେଟା ସେ ଖାଏସନ୍। ଆଉ ଏଟା ଶୁକ୍ରବାର୍ ଦିନ୍ ନେ ଆମର୍ ଗାଁର୍ ବଜାର୍ ବସ୍ସି। ବେଲେ ଏଟା ମୋର୍ ଭାଇ ପନିପରିବା ଆନିଦେଲା, ସବୁ ପନିପରିବା ଆନିଦେଇଛେ। ଏଟା ଆମର୍ ମିଟୁକେ ଦେଖ, ବସି ଖେଲୁଛେ। ଆମର୍ ବାବୁ ମନ୍ଦିର୍ ଯାଇଥିଲା, ପଲେଇ ଆଇଲା ସେ। ଆଉ ଏଟା ଆସିକରି ସେ ବଜାର୍ କରୁଛେ ଦେଖ। ଯାହାକେ ଯେନ୍ଟା ନାଇଁ କର୍ କହେଲେ ସେଟା ସେ କରସି। ଟମାଟର୍‌କେ ନାଇଁ ଫିକ୍ କହେଲେ ସେ ଗୁଟେ ଗୁଟେ କରି ଅଲଗଉଛେ ଆଉ ଫିକୁଛେ। ଡାକଲେ ବି ନାଇଁ ଶୁନବାର୍। ଟିକେ ତାର୍ ନାଁ ଧରିକି ଡାକଲି ବେଲେ ଦେଖିଲା, ଆଉ ଫେର୍ ତଲ୍ କରିଦେଲା ମୁଡ଼କେ। ଏଟା ସନ୍ଧ୍ୟା ବେଲେ ମୁଇଁ ମନ୍ଦିର୍ ଯାଇଥିଲି ଆମର୍। ବାବୁ ମନ୍ଦିର୍ ଯାଇଥିଲା ବେଲେ ମା କହେଲେ କି ତୁଇ ଆସ୍‌ବୁ ଟିକେ ବାବୁକେ ଧରବୁ, ମୁଇଁ ସେ ମନ୍ଦିର୍‌ର ସାମାନ୍ ସବୁ ମାନେ ଯେନ୍ ଭୋଗ୍ ଲଗା ହେଇଥିବା ଥାଲି ଥୁଲାକେ ଟିକେ ମାଜ୍‌ବି ତ କହେଲେ ବେଲେ ହଁ ସେ ମୁଇଁ ଯିବି କହେଲି। ଯାଉଛେ ମନ୍ଦିର୍। ଏଟା ଆସିଗଲା ଆମର୍ ମନ୍ଦିର୍। ଦେଖୁନ୍, ଏବେ ସନ୍ଧ୍ୟା ଦେବା ଷ୍ଟାର୍ଟ ହେଇଗଲାନ। ମୋର୍ ଭାଇ ବଜାର୍ ଯାଇଥିଲା ବେଲେ ସେଠୁ ଆସ୍ଲା ଆଉ ସେ ପୂଜା କରିଦଉଛେ। ତାପରେ ସକାଲ୍ ବେଲା ଆଉ ସନ୍ଧ୍ୟା ବେଲା ଆଳତି ଦେସି, ସେ ପୂଜା କରିଦଉଛେ।